ଜୁହାର, ଜୟ ମା ସମଲେଇ। ଆଜିର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଦେଖୁନ୍, ଇଟା ସକାଲୁ ବାବୁ ଆମର୍ ଶୁଇକିରି ଉଠଲାନ, ବ୍ରଶ୍ ବି କରି ସାରଲାନ। ତାପରେ ତାକେ ମୁଇଁ ବ୍ରେକଫାଷ୍ଟଟା କରେଇ ଦେସିଁ ତାର୍। ସେ ବ୍ରେକଫାଷ୍ଟ କରି ସାରସି, ତାପରେ ତାର୍ ବାପାକେ ଇଟା ବ୍ରେକଫାଷ୍ଟଟା ଆନି ଦେସିଁ। ସେ ବି ଖାଇ ସାରସନ୍ ଆର୍ ପଲାସନ୍ ଡ୍ୟୁଟି। ସେ ଡ୍ୟୁଟି ଯାଇ ସାରଲା ଭିତରେ ତାପରେ ମୁଇଁ ଇଟା ଲଞ୍ଚର ପ୍ରିପାରେସନ୍‌ଟା ମୋର୍ କରି ସାରିଥିସି ନ। ତାପରେ ସେ ଖାଇ ପଲେଇ ଆଏସନ୍। ଖାଇ ପଲେଇ ଆସ୍ଲା ବେଲେ ଇଟା ମୁଇଁ ବାଢ଼ି ଦେସିଁ ତାକର୍ ଥାଲିଟା। ତାକର୍ ଆଜି କାଣା କାଣା ବନେଇଥିସି ଦେଖୁନ୍, ଆଉ ମାଛ୍ ତରକାରୀଟା ବନେଇଥିସି, ଆଉ ହେଣ୍ଡୁଆ ଆଉ ମାଛ୍ ଚିଟ୍କା ତ ବହୁତ୍ ସୁଆଦ୍ କର୍ସି। କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟରେ କହେବେ। ଆଉ ଇଟା ତାପରେ ଆମେ ଖାଇ ପିଇ ସାରିକିରି ଟିକେ ରେଷ୍ଟ କରସୁଁ। ରେଷ୍ଟ କରି ସାରଲା ପରେ ମୁଇଁ ଦେଖ୍ସି ଯେ ବାବୁ ଶୁଇଛେ କି ଚେତିଛେ ବୋଲି, ବାକି ସେ ଚେତିଥିସି, ସବୁଆଡ଼େ ଦେଖୁଥିସି। ଏନ୍ତା କହନା, କିଛି ନାଇଁ ଜାନ୍ଲା ବାକି ପୁରା ସବୁଆଡ଼େ ସୁତର୍ ଛୁଆ ବାକି ଏନ୍ତା ଦେଖୁଛେ ତ କହ ନାଇଁନ। ପୁରା ବହୁତ୍ ସୁତର୍ ଛୁଆ, ପୁରା ବହୁତ୍ କଥା ମାନସି ବଲବେ ଯେ ଦେଖ୍ବେ, କିନ୍ତୁ ଇତାର୍ ଚେହେରାରେ ନାଇଁ ଜାନ, ବହୁତ୍ ବଦମାସି ହେସି ଇ ଛୁଆଟା ବି ଆମର୍। ଏତେ ବଦମାସ୍ ହଉଛେ ଯେ ତ କହ ନାଇଁନ। ତାପରେ ତାର୍ ବାପାକେ ଇଟା ଉଠଉଥିସି, ଚାଲ ଡାଡି ଉଠ ବୋଲିକିରି ଉଠଉଥିସି, ଯ ଡ୍ୟୁଟି ଯିବ ବୋଲିକରି। ତାପରେ ତାର୍ ବାପା ପଲାସନ୍ ଡ୍ୟୁଟି, ତାପରେ ଆମେ ଯାଏସୁଁ ତଲ୍‌କେ। ଇଟା ତଲ୍‌କେ ଗଲା ରାସ୍ତାରେ ଇଟା କହୁଛେ କି 1, 2 ଗନି ଗନି ଯାଉଥିସି, ବାକି ପଡ଼ି ଯାଇଥିଲାନ ଯେ ଫେର୍ ଧରିଦେସି। ପୁରା କହ ନାଇଁନ ଯେନ୍ ବଦମାସ୍ ହଉଛେ ଯେ, ଖାଲି ଉପରୁ ତଲ୍‌କେ, ତଲୁ ଉପର୍‌କେ ହଉଛେ ନ। ତାପରେ ମିଟୁକେ ଟିକେ ଯାଇକରି ଖାଇବାର୍‌କେ ଦେଉଥିସି। ମିଟୁକେ ଦେଇ ସାରସି, ତାପରେ ଚଢ଼େଇ ମାନକର୍ ଘରର ବସାଟା ଖୁଲି ଦଉଥିସି। ମୁଇଁ ମନା କରସି, ନାଇଁ ଖୁଲ୍ ରେ ବାବୁ, ଚଢ଼େଇ ମାନେ ଉଡ଼ିକିରି ପଲାବେ ବୋଲେ ବି ନାଇଁ ମାନେ, ଟିକେ ଲାଗୁଥିସି ବୋଲେ। ତାପରେ ସେନୁ ତାକେ ମୁଇଁ ଆନି ପକାସି, ତାର୍ ମାଇକେ ଦେଖି ପକାସି। ତାର୍ ମାଇକେ ତାପରେ ବାଲ୍‌ଟା ଖୁଲିଥିସନ୍ ଚୁଟି ହେବାର୍ ଲାଗି ବୋଲେ ସେ ମାଇ ଦିଅ, ମୁଇଁ ତମକେ ରାମ୍ପି ଦେମି ବୋଲିକିରି ସେ ପାନିଆ ମାଗୁଥିସି। ଆଉ ତାର୍ ମାଇକେ ଟିକେ ଟିକେ ବାଲ୍‌ଟାକର୍ ଲାଗୁଥିସି। କହ ନାଇଁନ ଯେନ୍ ବଦମାସ୍ ହଉଛେ, ମାମୁଁ ଘରେ ରହେଲା ଛୁଆମାନେ ତ ବହୁତ୍ ବଦମାସ୍ ହଉଛନ୍, ଏଟା ତ ସଭେ କହେସନ୍ ବି ଆଏ ବି। ତାପରେ ଏଟା ମୁଇଁ ତାକେ ଧରିକିରି ଅଣ୍ଡା ତରକାରୀ ଟିକେ ବନାବାର୍‌କେ ଲାଗି ଯାଏସିଁ। ଅଣ୍ଡା ତରକାରୀଟା ରେଡ଼ି ହେଇ ସାରଲାନ ଆମର୍। ତାପରେ ସନ୍ଧ୍ୟା ବେଲେ ଏଟା ନାସ୍ତାରେ ଆଜ୍ କିଛି ନାଇଁ ବନେଇଥିସି, ମୁଢ଼ି ମିକ୍ସଚର୍ ଟିକେ ବାହାର୍ କରିଥିସି ଖାଇବାର୍ ଲାଗି। ମୁଇଁ ଖାଏସି ଟିକେ, ବାକି ବାବୁ ସେ ମିକ୍ସଚର୍‌ର ଗାଁଠିଆ ମାନକେ ଟିକେ ଟିକେ କରି ଖାଉଥିସି। ଆମର୍ ଅପା ଗୁଟେ ଆସିଥିସନ୍ ବୁଲି, ତାପରେ ମୋର୍ ଅପାକେ ବି ସେ ଟିକେ ଖୁଏଇ ଦେସି, ମାମା ଟିକେ ଖ ବୋଲି। ଯଦି ଆମର୍ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରହେଲି, ଜୟ ମା ସମଲେଇ।